ମୋର୍ ନାଁ ବାସୁଦେବ ରଥ, ଜିଲ୍ଲା ଓକିଲ ସଂଘର ସଭାପତି ମୁଇଁ। ବଲାଙ୍ଗୀରରେ ଦେଖୁନ୍, RTOକେ ହଉନ୍, SPକେ କହୁନ୍, ଜିଲ୍ଲା ଆଡମିନିଷ୍ଟ୍ରେଟିଭ କଲେକ୍ଟରକେ କହୁନ୍, ସବକୁ ଜିଲ୍ଲା ବାର୍ ଆସୋସିଏସନ୍ ତରଫରୁ ଆମେ ଗୁଟେ ଗୁଟେ ମେମୋରାଣ୍ଡମ୍ ଦେଇଛୁଁ ଯେ ଯେନ୍ ଦୁର୍ଘଟଣା ମାନେ ଘଟୁଛେ ସହର ଭିତରେ, ଭାରିଯାନ ମାନେ ଯେନ୍ ଆସିକରି ଡିଭାଇଡର ମାନକେ ଯେନ୍ ଉପରକେ ଚଢ଼େଇ ଦଉଛେ। ଦେଖୁନ୍, କିଛି ଦିନ ତଳେ ଆମର୍ ଥାନା ଆଗରେ ଡିଭାଇଡରକେ ଚଢ଼େଇ ଦେଲା। ଡିଭାଇଡର ହେବାର ଦାରୁ ଆମର୍ ରାସ୍ତା ସଂକୋଚ ହେଇଯାଉଛେ, ଆର୍ ଯେନ୍ଥିରେ ଦୁକାନୀ ମାନେ ସାମ୍ନାରେ ପାର୍କିଂ କରବାରୁ ଆମର୍ ରାସ୍ତାଘାଟ ଜାମ୍ ହେଇକରି ରହୁଛେ, ଯେନ ଦୁର୍ଘଟଣାର ସମ୍ଭାବନା ହଉଛେ ଆର୍ ଦୁର୍ଘଟଣା ହଉଛେ ବି, ଆର୍ ଲୋକ୍ ମରୁଛନ୍ ବି। ତ ଇ ଦୁର୍ଘଟଣା ଲାଗି ଆମେ ବାର ବାର ଦୃଷ୍ଟିଗୋଚର କରୁଛୁଁ ଆଡମିନିଷ୍ଟ୍ରେଟିଭକେ, RTOକୁ ବି କହିଥିଲୁଁ, ପୋଲିସ ବାହିନୀକେ ବି କହିଥିଲୁଁ ଯେ ଇ ବାବଦରେ ଆପଣ ଚର୍ଚ୍ଚା କରିକରି ଡିଭାଇଡର ଯେନ୍ ଆମର୍ ରହୁଛେ, ରାସ୍ତା ଯେନ୍ ଅଣଓସାରିଆ ଯେନ୍ ହଉଛେ, ତାକେ କେନ୍ତା କରି ଆମେ ୱାଇଡ୍ କର୍ମା। ଡିଭାଇଡର ନାଇଁ, ଡିଭାଇଡର ଆମର୍ କେନ ଦେବାର କଥା? ଆମର୍ ତ 30 ଫୁଟିଆ, 40 ଫୁଟିଆ ରାସ୍ତା ନାଇଁନ। NH ଡିଭିଜନକେ ବି ଆମେ କହୁଛୁଁ ଯେ ଇଟା କେନ୍ତା କରି ଆପଣ ୱାଇଡ୍ କରୁନ୍ ବୋଲି। ତାପରେ ଗୁଟେ ଡିଭାଇଡର ଯେନ୍ ଦେଇଛନ୍, ପୁରା ମାନେ କଣ୍ଟିନ୍ୟୁ ଡିଭାଇଡର ଅଛେ, ଆର୍ ଡିଭାଇଡରର ସୌନ୍ଦର୍ଯ୍ୟକରଣ ବି ନାଇଁନ। ଟୋଟାଲ ସେ ଲୁହା ମାନେ ବି ଯେନ୍ ବାଉଣ୍ଡ୍ରି କରିଥିଲେ, ବ୍ୟାରିକେଡ୍ କରିଥିଲେ, ସେଟା ବି ବିକିକରି ଖାଇଦେଲେନ କେନ୍ ମାନେ ଯାଇକରି। ତ ଇ ଡିଭାଇଡରର ଭ୍ୟାଲୁ କାଣା? ଯେନ୍ ଡିଭାଇଡରରେ ଆମେ କାଣା କି ରାତିରେ ଯେନ୍ ଭାରି ଯାନ ମାନେ ଯାଉଛେ ବି ଆକ୍ସିଡେଣ୍ଟ ହଉଛେ, ସାଧା ଟାଇମରେ ବି ଆପଣ ଯୋଉନ୍ ଆକ୍ସିଡେଣ୍ଟ ହଉଛେ, ଆର୍ ଇ ଆକ୍ସିଡେଣ୍ଟ ଦୁର୍ଘଟଣାରେ ଲୋକ୍ ମରି ବି ଯାଉଛନ୍। ଯେ ଆମର୍ ଆଡମିନିଷ୍ଟ୍ରେଟିଭକେ ନିବେଦନ ଅଛେ ଯେ ଯେତେ ଜଲ୍ଦି ହେବା ଇ ଡିଭାଇଡରର ଉପରେ କାର୍ଯ୍ୟ କରୁ। ଡିଭାଇଡରକେ ଯଦି ହଟେଇକରି ରାସ୍ତା ଯଦି ଉସାର କରୁଛେ, ଆର୍ ଉସାର କରି ସାରଲା ପରେ ଯଦି ଡିଭାଇଡର ଦଉଛେ, କମ୍ ସେ କମ୍ 30-40 ଫୁଟିଆ ଡିଭାଇଡର ହେଲେ ଚଲବା ସେଟା। ଇ 10 ଫୁଟିଆ, 5 ଫୁଟିଆରେ ଯଦି ଆମେ ଡିଭାଇଡର ଦଉଛୁ, ଯେନ କି ଦୁର୍ଘଟଣା ମାନେ ହଉଛେ। ନଜରକେ ଆସିଛେ, କିଛି ଦିନ ତଳେ ଯେନ୍ ଗାଡ଼ିଟା ଆସିକରି ଭାରି ଯାନଟା ଚଢ଼େଇ ଦେଲା, ଥାନା ଆଗେ ଡିଭାଇଡର ଉପରକେ ଚଢ଼େଇ ଦେଲା। କୌଣସି ଡିଭାଇଡର ବି ସୁରକ୍ଷିତ ନାଇଁନ। ଆର୍ ଡିଭାଇଡର ଯେନ୍ ଅଛେ, ଡିଭାଇଡରରେ ମାନେ ରାସ୍ତା ମାନେ ମଝିରେ ଗୁଟେ ଗୁଟେ ଦେବାର କଥା, ଯେନ ଆମର କ୍ରସିଂର ଲାଗି। ଗୁଟେ ଲୋକ ଯଦି ବାହାରବା ବସ୍ ଷ୍ଟାଣ୍ଡରୁ ବୋଲେ ସେ କିନ୍ଦରି କରି ଆସିକରି ଟ୍ରାଫିକ୍ ଛକରୁ ସେ ଆସିକରି ଆଉଛେ, ତାକେ ଗୁଟେ ଦିନ ଲାଗୁଛେ। ତ ଡିଭାଇଡର ଠିକ୍ ହିସାବରେ ରହୁ ବୋଲିକରି ଆମେ ଦାବି କରୁଛୁ। ମଝିରେ ଆଡମିନିଷ୍ଟ୍ରେଟିଭ ଗୁଟେ ସାର୍କୁଲାର ବାହାର କରିଥିଲା ଯେ ସକାଳର 6ରୁ ସନ୍ଧ୍ୟା 12 ପର୍ଯ୍ୟନ୍ତ କୌଣସି ଭାର ଯାନ ବଲାଙ୍ଗୀର ସହର ଦେଇକରି ନାଇଁ ଯାଏ ବୋଲିକରି। ତ ଯେତେବେଲେ କିଛି ଲୋକ, କିଛି ମୁଷ୍ଟିମେୟ ଲୋକଙ୍କର ପକେଟ ଗରମରୁ ଯେନ୍ ଭାରି ଯାନ ମାନକେ ଛାଡ଼ି ଦଉଛନ୍, ସେଟା ଦୁର୍ଘଟଣା ହଉଛେ। ବ୍ୟାରିକେଡ୍ କରବାରଟା ମନା ନାଇଁ, ୱାନ୍ ୱେ କରବାରଟା ମନା ନାଇଁ, ବାକି ସେ ରାସ୍ତାର ଚଉଡ଼ା ହେବାର କଥା। ଚଉଡ଼ା ନାଇଁ ହେବାରୁ ଆକ୍ସିଡେଣ୍ଟ ହଉଛେ। ଦୁକାନ ମାନେ ଯେନ୍ଟା ଅଛେ, ସେନ ପାର୍କିଂ କରିଦଉଛନ୍ ରୋଡ କଡ଼ରେ। ରୋଡ ସାଇଡରେ ଯେତେବେଲେ ପାର୍କିଂ ହଉଛେ, ରାସ୍ତା ଆଉ ଟିକେ ସଂକୋଚ ହେଇଯାଉଛେ। ସଂକୋଚ ହେଲା ବୋଲେ ଗୁଟେ ଲୋକଟେ ଯଦି ଫ୍ୟାମିଲି ନେଇକରି ବି ଯାଉଛେ ବୋଲେ ବିପଦଗ୍ରସ୍ତ ହଉଛେ। ଆର୍ ସିଆଡ଼ୁ ଯେନ୍ ପ୍ରକାର ଗାଡ଼ି ଟାଉନ ଭିତରେ ଆସୁଛେ, ସହର ଭିତରେ ଆସୁଛେ, ଯେ ଆକ୍ସିଡେଣ୍ଟ ରେଗୁଲାର ହଉଛେ, ଲୋକ୍ ମରୁଛନ୍ ବି। ତ ଇଥିର୍ ଲାଗି ବୋଲିକରି ଯାହା ବି କରୁଛେ, ଆମେ NH ଡିଭିଜନକେ ବି ରିକ୍ୱେଷ୍ଟ କରୁଛୁଁ, ଡିଷ୍ଟ୍ରିକ୍ଟ ଆଡମିନିଷ୍ଟ୍ରେଟିଭକେ ବି ରିକ୍ୱେଷ୍ଟ କରୁଛୁଁ, RTOକେ ବି ରିକ୍ୱେଷ୍ଟ କରୁଛୁଁ ଯେ ରାସ୍ତାକେ ଚଉଡ଼ା କରାଯାଉ। ଆର୍ ତାର୍ ପରେ ଯଦି ଚଉଡ଼ା ହଉଛେ ବୋଲେ ଡିଭାଇଡର ମାନେ ଦିଆଯାଉ। ଆର୍ ଯଦି ଡିଭାଇଡର ଦଉଛେ ଆର୍ ରାସ୍ତା ଚଉଡ଼ା ନାଇଁନ ବୋଲେ ତାର୍ ଆବଶ୍ୟକତା ନାଇଁନ, ଡିଭାଇଡରକେ ଉଠେଇ ଦଉ। ଇଥିରେ କିଛି ଆକ୍ସିଡେଣ୍ଟ ମାନେ ରୁକା ଯାଇ ପାରବା ବୋଲିକରି ମୁଇଁ ମତ ଦଉଛେ।